ଆଜ୍ଞା ନମସ୍କାର, ଆପଣମାନଙ୍କୁ ଆମର ୟୁଟ୍ୟୁବ ଚ୍ୟାନେଲରେ ସ୍ୱାଗତ କରୁଛେଁ। ମୁଇଁ ବିକ୍ରମ, ଆପଣମାନଙ୍କର ଦୋସ୍ତ ଆଉ ହୋଷ୍ଟ। ତ ଆଜ୍ଞା, ଏଛିନକା ଆମେ ମଦନପୁର ରାମପୁର ବ୍ଲକରେ ଥିବା ସୁନାମୁଖୀ ଜଙ୍ଗଲ ପାଖେ ପହଞ୍ଚି ଯାଇଛୁଁ, ଯେନ୍ଟା ଆପଣମାନେ ଦେଖିପାରୁଛନ୍, ମା ଇଷ୍ଟ ଦେବୀ ସୁନାମୁଖୀଙ୍କର ମନ୍ଦିର ଅଛେ। ତ ଯେନ୍ ଆମର ଐତିହ୍ୟ, ପରମ୍ପରା, ଇତିହାସ ଅଛେ, ସେ ବିଷୟରେ ଆମମାନେ ଜାନବାର ବହୁତ ଆବଶ୍ୟକତା ଅଛେ, ଯାହାର ଲାଗି ଆମେ ଆଜି ପହଞ୍ଚି ଯାଇଛୁଁ ଏ ମା ମାଟି, ତାଙ୍କର ମା ମାଟି ପାଖକେ। ତ ଚାଲୁନ୍, ଇ ମନ୍ଦିରର ବିଭିନ୍ନ ପ୍ରକାର ଯେନ୍ ରହସ୍ୟ ଅଛେ, ମାଙ୍କର ଯେନ୍ କରୁଣା ଅଛେ, ସେ ବିଷୟରେ ତାଙ୍କର ଶ୍ରଦ୍ଧାଳୁ ସାଙ୍ଗେ ସାଙ୍ଗେ ଯେନ୍ମାନେ ଆମେ ନାଇଁ ଜାନବା, ସେ ବିଷୟରେ ମାଙ୍କର ବିଷୟରେ ଜାନବା ଲାଗି ଚେଷ୍ଟା କର୍ମା। ତ ଇ ବିଷୟରେ ମୁଇଁ କିଛି ବେଶୀ ଏଥି ଅଧିକା ନାଇଁ ଜାନି। ତ ଇନେ ଯେନ୍ ଆଜ୍ଞା ପୂଜକ ଅଛନ୍, ସେ ଆଜ୍ଞା ଠାନୁ ଆମେ ଇ ମନ୍ଦିର ଏବଂ ମା ସୁନାମୁଖୀଙ୍କର ବିଷୟରେ ଜାନମା, ଆଉ ଆମେ କେତ୍କି ଆରାଧନା ତାଙ୍କର ବିଷୟରେ ବହୁତ କିଛି ଶିଖବାର୍ ଲାଗି ପାଏମା। ତ ଚାଲୁନ୍, ସେ ଆଜ୍ଞା ସାଙ୍ଗେ ଆମେ ସିଧାସଳଖ କଥା ହେମା। ତ ଦର୍ଶକ ବନ୍ଧୁ, ସିଧାସଳଖ ଆମେ ସେ ପୂଜକ ଆଜ୍ଞା ଅଛନ୍। ସାର୍ ନମସ୍କାର, ଆପଣକେ ଆମର ଚ୍ୟାନେଲରେ ସ୍ୱାଗତ କରୁଛେଁ। ପହେଲା କିନା ଆମେ ଆପଣଙ୍କର ନାଁ କାଣା ଆରୁ ଆପଣ କାଣା କରସନ୍, ସେ ବିଷୟରେ ଜାନବାକେ ଚାହେଁ। ମୋର୍ ନାଁ ହଉଛେ ଗୁଠି ଗହିର। ଆଜ୍ଞା। ପରମାନନ୍ଦପୁର। ଆମେ ପୂଜା କରସୁଁ, ଚାଷ ବି କରସୁଁ। ସେନେ ଇଟା ମନ୍ଦିର ଠାନେ ସବୁବେଲେ ରହୁଛୁଁ। ଇଟା ସୁନାମୁଖୀ ମା, ରାଜପତି ମା ଇଟା। ଏ ମନ୍ଦିର ଆମର ବାପ ଅଜା ବି ଥିଲେ, ଆମେ ବି ଏଛେନ୍ ଅଛୁଁ। ପ୍ରତ୍ୟେକ ବିଭିନ୍ନ କଥାରେ ମାକେ ମୁଡ଼ିଆ ମାରୁଛୁଁ। ଆରୁ ଯେତେ ଭକ୍ତମାନେ ଆଇଲେ ବି ସେ ବିଷୟରେ ବି ସବୁ କଥା କହେସନ୍। ଇଟା ସୁନାମୁଖୀ ମା ବାବୁ, ମାନିକରି ଯାଅ ବୋଲି କହେସନ୍। ତ ଆଜ୍ଞା, ଆମର ଯେନ୍ ଶ୍ରଦ୍ଧାଳୁ ଅଛନ୍ ବା ଦର୍ଶକ ଅଛନ୍, ସେମାନେ ମା ସୁନାମୁଖୀ କେବେ ଠାରୁ ଆମେ ତାଙ୍କେ ପୂଜନୀୟ ହିସାବେ ମାନୁଛେ, ଆଉ ତାଙ୍କର କାଣା ରହସ୍ୟ ଅଛେ, ମାନେ ଆମର ଏଇ ସୁନାମୁଖୀ ମନ୍ଦିର କାଣା ଇତିହାସ ଅଛେ, ଆପଣ କାଣା ଜାନିଛନ୍, ଆମର ଦର୍ଶକ ମାନକେ ଟିକେ ଜଣେଇବେ। ସୁନାମୁଖୀ ମନ୍ଦିର ସେ ଆଗରୁ ନାଇଁ ଥାଇ। ଦେଖ, ଇନେ ମା ଉତ୍ପତ୍ତି ହେବାକେ ପୁଷ୍ଟି କମ୍ପାନୀ ଆସିକରି ଏ ମନ୍ଦିରଟା ବନେଇଦେଲା। ବନେଇଦେଲା ତେଣୁ ଆମେ ମନ୍ଦିରେ ସବୁବେଲେ ନଡ଼ିଆ, ଫୁଲ, ମାଲ କରି ମାକେ ମୁଡ଼ିଆ ମାରୁଛୁଁ। ଫେର୍ ମନ୍ଦିର ଆଗକେ ଯିବାର୍ ଲାଗି ବି ଆମେ ସୁନାମୁଖୀ ମାଙ୍କର ଯେନ୍ ପୂଜାର୍ଚ୍ଚନା ହେସି, ସେଟା କେନ୍ ତିଥିରେ ହେସି, କେନ୍ ବାରରେ ହେସି, ଆର୍ ମାନେ କେନ୍ ଆମର ମାସରେ ହେସି, ସେଟା ଟିକେ ଆପଣ ଜଣେଇବେ। ଏଟା ଜାନୁଆରୀ ମାସର ପୁଷ ପୂର୍ଣ୍ଣମୀ ଦିନେ ପୂଜା ହଉଛି। ଆଜ୍ଞା। ହଁ, ପୁଷ ପୂର୍ଣ୍ଣମୀ ଦିନେ ପୂଜା କରି କରି ଆମେ ପ୍ରବଚନ କରି କରି ଯେତେ ଯାତ୍ରୀ ଆଇବେ ଲୋକ ଦେଖିକରି ଯାଇଥାର୍। ଆଜ୍ଞା। ପ୍ରସାଦ କରିକରି ଯାଇଥାର୍। ଆଜ୍ଞା। ହଁ, ଯାର ଭକ୍ତି ଯେନ୍ତା ମାକେ, କିଏ ଜଥା ଦେଲା, କିଏ ନଡ଼ିଆ ଦେଲା, କିଏ ସେନ୍ଦୁର ଦେଲା, କିଏ ଦୁବ୍ ଦେଲା, ସେନ୍ତା ହିସାବେ ହଁ ମାନିକରି ଅଛୁଁ। ଆର୍ କାହାକେ ଜିଗର ନି କରବା। ଆଜ୍ଞା। ହଁ। ମାର୍ କାଜେ ସେ ମା କାହାକେ ଡାକବା ନାଇଁ। ତୁଇ ଦେଖ, ମୋର୍ ଉନ୍ନତି କରୁ, ତୋର୍ ଉନ୍ନତି ମୁଇଁ କରମି। ଆମେ ମନୁଷ୍ୟ। ଆମର ସୁନାମୁଖୀ ଅଛନ୍, ତାଙ୍କର ଯେନ୍ ରହସ୍ୟ ଅଛେ, ସେ ବିଷୟରେ ଟିକେ ଆମମାନକେ ଅବଗତ କରାଇବେ ଆପଣ। ସୁନାମୁଖୀରେ ଗୁଟେ ଆମେ ଆମର୍ ଅଜା ଦିନ ନି ଜାନିଥେର୍, ସେନେ ଗୁଟେ ବାବାଟେ ରହେଲା। ସେ ବାବା ଆମକେ ଲୋକ୍ ପଠେଇକି ଡାକି ଆଏଲା, ଆସ, ଦେଖି ଆସ ମନ୍ଦିର୍ ବଏଲା। ଆମେ ଗନୁ, ଗାଁ ସଭେ ଗନୁ ମନ୍ଦିର୍। ସେନ ଯେତେ ମଇଲା ମଇଲି ସାଫ୍ କରିଦେନୁ, ପାଏନ୍ ମାନେ ଧରିଥିନୁ, ସେ ବାବା ମାନକେ ପାଏନ୍ ଥୁଇଦେନୁ। ଆରୁ ସେନୁ କରି ଗୁଟେ ସାତଟା ସରୁନ୍ ଅଛେ। ସାତଟା ସରୁନ୍ ଅଛେ। ସାତଟା ସରୁନ୍ ଅଛେ। ସେ ସରୁନ୍ ସେ ବାବା ମାନେ ଯେତେବେଲେ ରହିଥିଲେ, ଆମେ ବି ଗାଁ ସମି ଥିନୁ। ସେନୁ ହେତକେ ସବୁ ଦେଖି ଆନୁ ପରକୁ ସୁନାମୁଖୀରେ ସୁନା ଅଛେ। ହେଁ? ଆରୁ ଯେନ୍ ହିସାବେ ମନ୍ଦିର୍ ଅଛେ, ଲାଇଟ୍ ବି ସେବେଲେ ଆମେ ଇ ପେଟ୍ରୋଲ ମୁଖ ଲାଇଟ୍ ନେଇଥିନୁ, ଏବେ ଲାଇଟ୍ ଅଛେ। ପେଟ୍ରୋଲ ମୁଖ ଲାଇଟ୍ ନେଇକରି ସେନେ ଦେଖନୁ ଯେ ସାତଟା ମୂର୍ତ୍ତି ସୁବର୍ଣ୍ଣ ଜିନିଷ ଅଛେ। ଆରୁ ବାଟେ ଗୁଟେ କେଶୁଟେ ଅଛେ। ତାରପରେ ଗୁଟେ ମଗରଟେ ଅଛେ। ତାରପରେ ପାଣି ଟାଙ୍କିଟେ ଅଛେ। ଆଜ୍ଞା। ସେନେ ପାଣି ଝରୁଛେ। ଆଜ୍ଞା। ହଁ। ଏତେ ଜିନିଷ ଆମେ ଦେଖିଛୁ, କହିପାରମୁ। ଯେନ୍ଟା କି ଆମର ସୁନାମୁଖୀ ଜଙ୍ଗଲ ଉପରେ ଅଛନ୍, ନାଇଁ? ପାହାଡ଼ରେ। ହଁ, ହଁ, ହଁ। ଦୁଃଖ ସୁଖ ମାର୍ ପାଖକେ ଆଇଲେ ସୁଖ ହେଇପାରୁଛେ, ସୁଖ ହେଇପାରୁଛେ, ଦୁଃଖ ବି ଛାଡୁଛେ। ମା'ଙ୍କେ ଗୁହାରି କଲେ ଆମେ ଆମ ନିତିଦିନିଆରେ ଯେନ୍ ଅସୁବିଧା ମାନେ ଅଛେ, ତାର ସମାଧାନ ହେଇପାରୁଛେ, ନାଇଁ ଆଜ୍ଞା? ହଁ। ଆର୍ ସୁନାମୁଖୀର ମା'କେ ନାଁ ଧରି କରି। ହଁ, ତ ଆମେ ଆଜ୍ଞାଙ୍କର ଠାରୁ ମା ସୁନାମୁଖୀଙ୍କର ବିଷୟରେ ବହୁତ କିଛି ଜାନନା। ତ ଯେନ୍ ଆମର ଇତିହାସ ଅଛି, ପରମ୍ପରା ଅଛି, ସଂସ୍କୃତି ଅଛି, ସେଟାର ପ୍ରତି ଆମେ ମାନେ ସଜାଗ ହେବା କଥା, ସେ ସବୁ ପ୍ରତି ଆମେ ଜାନବାର କଥା। ଇ ପ୍ରୟାସ ନେଇକିନା ଆମେ ବିଭିନ୍ନ ପ୍ରକାର ଜାଗାକେ ଯାଇକିନା ଏମିତି ସବୁ ଭିଡିଓ ଯାକ ବନଉଛୁଁ, ଯଦି ଇ ଭିଡିଓରୁ ଆପଣମାନକେ କିଛି ନୂଆ ଶିଖବାର୍ ଲାଗି ମିଲଲା, ମାଙ୍କର ବିଷୟରେ ଜାଣବାର୍ ଲାଗି ମିଲଲା, ନିଶ୍ଚିତ ଭାବରେ ଆମର ଚ୍ୟାନେଲକେ ସବସ୍କ୍ରାଇବ, ଲାଇକ୍, ସେୟାର ଆଉ କରବାର୍ ଲାଗି ନାଇଁ ଭୁଲବେ। ଧନ୍ୟବାଦ। ସମ୍ପତ୍ତି ବି ଅଛି। ଆଜ୍ଞା। ସେ ସମ୍ପତ୍ତି କିଏ ଖାଉଛି? ଆଜ୍ଞା।